ହ୍ୟାଲୋ ଗାଇସ୍, ତ ତମେ ପହଲା ଏକ୍ସପେରିମେଣ୍ଟ ଦେଖିଦିଅ, ମୁଇଁ ଟିକେ ଆସି, ତାପରେ କଥା ଲାଗ୍ମା। ପହଲା ଆମକୁ ଗୁଟେ ପ୍ଲେଟ୍‌ରେ ପାଏନ୍ ଟିକେ ଦରକାର ହେବା। ପାଏନ୍ ଉପରେ ତାପରେ ଆମେ କଲର୍ ଗୁଣ୍ଡ ଟିକେ ଦମା। ତମର୍ ଇଚ୍ଛା, ଯଦି କଲର୍ ଗୁଣ୍ଡ ଦେବା ଚାହୁଁଛ ବେଲେ ଦେବ, ନାଇଁ ହେଲେ ନି ଦେଲେ ବି ଚଲବା। ଯଦି ଘରେ ଏକ୍ସପେରିମେଣ୍ଟ କରବା ଚାହୁଁଛ ବେଲେ କରିପାରବ, ତମର୍ ଇଚ୍ଛା। ତାପରେ ଆମକୁ ଗୁଟେ କ୍ୟାଣ୍ଡେଲଟେ ଦରକାର ହେବା, କ୍ୟାଣ୍ଡେଲକେ ଆମକୁ ଜଲାବାକେ ପଡ଼ବା। ତାପରେ ସେଥିର୍ ଉପରେ ଗ୍ଲାସଟେ ଦେବାକେ ପଡ଼ବା, କାଚରଟା ଦେବ, ଯେନ୍ଥିରେ କି ତମେ ଦେଖିପାରୁଥିବ ଆର୍ ପାର୍। ଦେଖିପାରୁଥିବ, କ୍ୟାଣ୍ଡେଲଟା ଲିଭିଗଲା, ପାଏନ୍‌ଟା ତାର୍ ଆପେ ଆପେ ଉପରକେ ପଲେଇ ଯାଉଛେ। ଇଟା ହଉଛେ ସାଇନ୍ସର ଯାଦୁ। ଡବଲ କ୍ୟାଣ୍ଡେଲର ସାଙ୍ଗେ ଟ୍ରାଏଲ୍ ମାରି ଦେଖୁଁ କେନ୍ତା ହେବା ଯେ। ଦେଖିପାରୁଥିବ, ଡବଲ କ୍ୟାଣ୍ଡେଲ ଦେଇଛେଁ, ତାର୍ ଉପରେ ଇହାଦେ ଗ୍ଲାସକେ ଢାବମା। ଉଫ୍, ଲିଭିଗଲା। ଦେଖିପାରୁଥିବ, ପାଏନ୍‌ଟା ତାର୍ ଆପେ ଆପେ ବୁଜବୁଜି ମାରି ମାରି ଉପରକେ ପଲେଇ ଯାଉଛେ। ଯଦି ତମେ ଭାବୁଛ ଖାଲି ଗ୍ଲାସ ଦେନି ବୋଲିକରି ପାଏନ୍‌ଟା ଉପରକେ ପଲେଇ ଯାଉଛେ ଓଜନରେ, ତ ନେକ୍ସଟ ଭିଡ଼ିଓରେ ତମେ ଦେଖିପାରୁଥିବ, ମୁଇଁ ଖାଲି ଗ୍ଲାସରେ ଏକ୍ସପେରିମେଣ୍ଟଟା କରିଛେଁ। ହେଥିରେ କ୍ୟାଣ୍ଡେଲକେ ଜଲା ନି ହେଇ। ଦେଖିପାରୁଥିବ, ପାଏନ୍‌ଟା ଉପରକେ ନି ଆବାର୍। ଇଟା ହଉଛେ ସାଇନ୍ସ। ଆଉ କାଁ ଯେ ଏନ୍ତା ହଉଛେ, ଇଟା ଆଗକେ କହେମି ତମକୁ। ହ୍ୟାଲୋ ଗାଇସ୍, I Hope କି ତମେ ଏକ୍ସପେରିମେଣ୍ଟଟା ଦେଖି ସାରିଥିବନ। ଆଉ ଯଦି ଏକ୍ସପେରିମେଣ୍ଟଟା ଦେଖିଛ ବେଲେ ଇହାଦେ ତମର ଦିମାଗରେ ଥିବା ଯେ ପାଏନ୍‌ଟା ଉପରକେ କେନ୍ତା ଚଘଲା ଗ୍ଲାସର। ତ ଇତାର ପଛେ ବହୁତ ସିମ୍ପଲ୍ ସାଇନ୍ସଟେ ଅଛେ କି ଯେନ୍ତା ତମେ ଦେଖିଥିବ କି ମୁଇଁ କ୍ୟାଣ୍ଡେଲକେ ଜଲେଇ କରି ତାର ଉପରେ ଗ୍ଲାସଟା ରଖିଦେଇଥିନି, ଯାର ଦ୍ୱାରା କି ସେ କ୍ୟାଣ୍ଡେଲଟା ଲିଭିଗଲା। ତ ଇଥିର୍ ଲାଗି ହେଲା ଯେ ସେ କ୍ୟାଣ୍ଡେଲକେ ଜଲବାର୍ ଲାଗି ଅକ୍ସିଜେନର ଦରକାର ଥିସି, ଆରୁ ମୁଇଁ ଯେହେତୁ ଗ୍ଲାସ ଢାପି ଦେଇଥିନି, ତ ଅକ୍ସିଜେନଟା ଭିତରେ ଖତମ୍ ହେଇଗଲା। ତ ତାର ଦ୍ୱାରା କାଣା ହେଲା କି ଗୁଟେ ପ୍ରେସରଟେ ହେଲା, ସେ ପ୍ରେସର ଦ୍ୱାରା କିନି ଏୟାରଟା ତଲକେ ପାସ୍ ହେଇଗଲା, ତଲୁର୍ ଯେନ୍ ପାଏନ୍‌ଟା ଥିଲା, ସେ ପାଏନ୍‌ଟା କିନି ପ୍ଲେଟ୍‌ରୁ ଗ୍ଲାସ ଉପରକେ ଚଘବାକେ ପଡ଼ଲା। ଡବଲ କ୍ୟାଣ୍ଡେଲରେ ଦେଖିଥିବ ଯେ କିନି ପାଏନ୍‌ଟା ବେଶୀ ଉପରକେ ଗଲା, ବେଶୀ ଏୟାର ଥିଲା, ତ ଅକ୍ସିଜେନ ଲିଭବାର୍ ଦ୍ୱାରା ତାର୍ ଏୟାରଟା ତଲକେ ବେଶୀ ସେ ଟିକେ ପାସ୍ ହେଲା, ତ ତା ଦ୍ୱାରା ପାଏନ୍‌ଟା ଟିକେ ବେଶୀ ଉପରକେ ଗଲା। ଇଟା ହଉଛେ ସାଇନ୍ସ। ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଚ୍ୟାନେଲକେ ସବସ୍କ୍ରାଇବଟେ କରିଦିଅ, ଭିଡ଼ିଓକେ ଲାଇକଟେ କରିଦିଅ, ଆର୍ କମେଣ୍ଟରେ କହ ଆର ଥର କେଁ ଏକ୍ସପେରିମେଣ୍ଟ କି କେଁ ଚ୍ୟାଲେଞ୍ଜଟେ କରିପାରମା। ଆର୍ ତମର୍ ସାଙ୍ଗଙ୍କ ନିକେ ବି ସେୟାର କରିଦେଇଥ। ହଁ, ଆର୍ ଗୁଟେ କଥା, ନେକ୍ସଟ ୱିକରେ ତମକୁ ଦେଖବାର୍ ମିଲବା ଗୁଟେ ଭଲକେନୋଟେ, ଯେନ୍ଟା କି ଲାଭା ବଲସନ୍। ସୋ ସେଟାକେ ଦେଖବାର୍ ଲାଗି ଚ୍ୟାନେଲକେ ସବସ୍କ୍ରାଇବ କରିଦେଇଥ। ନେକ୍ସଟ ୱିକରେ ବେଲେ ନେକ୍ସଟ ସଣ୍ଡେ ତମକୁ ଦେଖବାର୍ ମିଲିଯିବା। ବାଏ।